ପଏଣ୍ଟ କେ ଫୋକସ୍ କର, ହେଟା ମାନକେ ବାହାର କର। କାରଣ ହାଇଲାଇଟେଡ୍ ପଏଣ୍ଟ କମ୍ ସେ କମ୍ ଜାନିଛ ବୋଲେ ସେଥି ତ କମ୍ ସେ କମ୍ ଲେଖି ପାରବ ପେପରର, ଠିକ୍ ହେ? ଆଉ ମତଲବ ସବ୍ ହେଡିଂ ବାହାର କର। ଯେନ୍ ମାନେ ନାଇଁ ତ ଇଟା ସବକର ଲାଗି ନିସେ, ଯେନ୍ ମାନେ ୱିକର, ମତଲବ ବିଲୋ ଏଭରେଜ ଅଛ, ପଢ଼ି ନି ପାର କ୍ୱେଶ୍ଚନ୍ସ କେ, କାଁ ପ୍ରୋବ୍ଲେମ୍ ହେସି, ୟାଦ ୟା ଷ୍ଟୋର କରି ନି ପାର, ହେମାନଙ୍କର ଲାଗି ଇଟା କହୁଛି, ଠିକ୍ ହେ? ଇଣ୍ଟ୍ରୋଡକ୍ସନ୍ ପୁରା ରଟ୍ଟା ମାର, ଏସ୍ଟି ହେବାର କଥା। ଇଣ୍ଟ୍ରୋଡକ୍ସନ୍ ତ କମ୍ ସେ କମ୍ କରି ପାରବ, ସବ୍ ହେଡିଂ ନି ହେଲେ ବି। ସବୁ ଇଣ୍ଟ୍ରୋଡକ୍ସନ୍ ଲେଖି କରି ଆଗେ 2 ମାର୍କସ୍ ମିଲସି। ତାପରେ ସବ୍ ହେଡିଂ କ୍ୱେଶ୍ଚନ୍, ସବ୍ ହେଡିଂ ନି ପାରଲା ବେଲେ ମେନ୍ ୱାର୍ଡିଙ୍ଗସ୍ ମଝି ମଝିରେ, ଠିକ୍ ହେ? ଇଟା ହେଲା ଏକ୍ଜାମିନେସନ୍ ଟିପ୍ସ। ଆଉ ଏକ୍ଜାମିନେସନ୍ ଜରୁରୀ ଆସିନି, ବେଶୀ ଟାଇମ୍ ବି ନିନ, 3 ମାସ ଅଛି। ତୁମେ ହେଲ୍ଥକେ ବି ଟିକେ ଧ୍ୟାନ ରଖବାର୍ ପଡ଼ବା, କାରଣ ହେଲ୍ଥ ନି ହେଲେ କିଛି ହେଇ ନି ପାରେ। ତ ଲାଗି ବିନୟ ଦାଦା ଏକ୍ସପ୍ଲେନ୍ କରବେ ହେଲ୍ଥ ଟିପ୍ସ। ହେଲ୍ଥ ଟିପ୍ସ ବେଲେ ତମେ କାଣା ଜିନିଷ୍ ଖାଇବାର୍ କଥା, କାଣା ନି ଖାଇବାର୍ କଥା, ଏକ୍ସରସାଇଜ କରବାର୍ କଥା କି ନି କରବାର୍ କଥା, ହେ ସବୁ ଜିନିଷ୍ ହେଲା। ଦେଖ, ତମର ଇହାଦେ ଏକ୍ଜାମିନେସନ୍ ଅଛେ, ହେଲା, ବେଲେ ଏକ୍ଜାମିନେସନ୍ର ତାର୍ ପହଲାରୁ ଫୁଲ୍ ଖାଇକିନା ଯିବାର୍ଟା ନିସି, ହେଲା। ପୁରା ମତଲବ ଫାର୍ଷ୍ଟ ସେଦିନ ସକାଲର କଥା କହୁଛେଁ। ପହଲା ଜିନିଷ୍ ହେଲା ତମର ଏକ୍ଜାମିନେସନ୍ କେତେବେଲେ? 10 ବଜେ ଏକ୍ଜାମିନେସନ୍ ଅଛେ, ହେଲା। ତ ତମେ ପହଲା କାଣା କରବ? 7-8 ବଜେ ଉଠିକିନା ଏକ୍ଜାମ୍ ଦେଇ ଯିବାର୍ଟା ନିସି, ହେଲା। ପହଲା ତମେ ଉଠବ ସକାଲର 4-5 ବଜେରୁ ଉଠବ। ନୋ, 4 ନି ହେଲା 5, 5 ନି ହେଲା 6, 6ରୁ ଇଆଡ଼େ ନାଇଁ, ହେଲା। 5 ବଜେ, ଚାଲ 5 ବଜେ ଉଠଲ, ହେଲା। 5 ବଜେ ଉଠଲା ବେଲେ ଫାର୍ଷ୍ଟ କାଣା କରବ? ତମେ ବ୍ରସ୍ ରସ୍ କରବ, ହେଲା। ତମର ଯେନ୍ ବହି ପଢ଼ବାର୍ଟା ନାଇଁ ସେ, ହେଲା, ବହିକେ ଖାଲି ଫାର୍ଷ୍ଟ ଟୁ ଲାଷ୍ଟ ତକ୍ ତମର ଚାପ୍ଟର, କେତେଟା ଚାପ୍ଟର ଅଛେ, ହେଟାକେ ଖାଲି ଓଭରଲୁକ୍ କରବ। ଇ ଇ ଚାପ୍ଟର ଅଛେ, ଇ ଇ ଜିନିଷ୍ ମାନେ ଅଛେ ବୋଲି, ହେଲା। ଚାପ୍ଟର ଓଭରଲୁକ୍ କରବ, ପଢ଼ବାର୍ଟା ନାଇଁ ସେ, ଘୋଷବାର୍ଟା ନାଇଁ ସେ। ସକାଲୁ ପହଲାନୁ ଯାହା ପ୍ରିପାରେସନ୍, ପହଲାରୁ ପ୍ରିପାରେସନ୍ କରବାର ଅଛେ, ହେଲା। ତାପରେ ପାଣି ଆଣି ପିଇବ ସକାଲୁ, ହେଲା। ଓଭରଲୁକ୍ କରଲ, ତାପରେ 7 ବାଜଲା ମନେକର, ହେଲା, ଦେଖା ଦୁଖି କରଲ, ଯା ଜାଣା ପଢ଼ବାର ଅଛେ ଏକ୍ଜାମିନେସନ୍, 7 ବଜେ ଜଷ୍ଟ ଲିଟିଲ୍ ଫୁଡ୍, ଟିକେ କିଛି ବସ୍ ଖାଇବ, ନାସ୍ତା ବାସ୍ତା ହଉ, କିଛି ବି ହଉ, ଟିକେ କିଛି, ହେଲା। ପାଣି ସାଙ୍ଗେ ମନେକର ରୁଟି ଖାଇଲ, ବିସ୍କିଟ୍ ଖାଇଲ, କିଛି ବି, ହେଲା, ବେଶୀ ଖାଇବାର ନାଇଁନ, ହେଲା। ତାପରେ ଫେର୍ ଟିକେ ବହି ଓଭରଲୁକ୍ କରବ, ମାଇଣ୍ଡ ପୁରା ବିନ୍ଦାସ ରଖବ, ହେଲା। ମାଇଣ୍ଡରେ ଇଆଡ଼୍ ସିଆଡ଼୍ ଜିନିଷ୍ ଭାବବାର ନାଇଁନା, ହେଲା, କି ଡରବାର ବି ନାଇଁନା କି ଏକ୍ଜାମିନେସନ୍ ଅଛେ, କାଣା କରମି, କାଣା ନି କରେ, ହେଲା। ତାପରେ ନର୍ମାଲ ଫୁଡ୍ ରହେଲା, ପେଟ୍ ଖାଲି ଅଛେ, ଏକ୍ଜାମିନେସନ୍ ଦେଇ ଯିବ କେତେବେଲେ? 9 ବଜେ ମନେକର, 9 ବଜେ ସ୍କୁଲନୁ ବାହାର, ସ୍କୁଲକେ ଗଲ, ହେଲା, 8:30, 8 ବଜେ କିଛି ବସ୍ ଖାନା ଖାଇଦେବ, ଯେନ୍ଟା କି ତମକେ ଲାଷ୍ଟିଂ କରବା ଏକ୍ଜାମ୍ ଦେଇ ସାରବାର ତକ୍, ହେଲା। ଅଧା ମଝିରେ ଯଦି ଭୋକ୍ ଲାଗଲା ବେଲେ ବି ମାଇଣ୍ଡ କାମ ନି ଦିଏ, ହେଲା। ଏକ୍ଜାମରେ, ଏକ୍ଜାମ ତମେ ଇଆଡ଼େ ପେଟ୍ କୁଡୁ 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 କରୁଥିବା, ଭୋକ୍ ଲାଗୁଥିବା ତମକେ, ହେଲା, ଇଆଡ଼େ ତମର ମାଇଣ୍ଡ ନି କାମ ଦିଏ, ପେଟ୍ ଦୁଖୁଥିବା, କିଛି ଲେଖି ପାରବ? ନି ଲେଖି ପାର। କି ତମକେ ଭୋକ୍ ଲାଗୁଥିବା, କିଛି ନି ଲେଖି ପାର। କି ମନେକର ଏକ୍ସେସ୍ ଖାଇ ଦେଇଛ ପୁରା ଆଜି ମୋର୍ ଘରେ, ହେଲା, ଆଜି ଏକ୍ଜାମ ଅଛେ, ମୋର୍ ପିଲା ଭଲ୍ ଏକ୍ଜାମରେ ଲେଖବା ନା, କି ମୋର୍ ଝିଅ ବଢ଼ିଆ ଏକ୍ଜାମରେ ଲେଖବା ପୁରା, ତାକେ ଭଲ୍ ସେ ଖୁଆଇ ଖୁଆଇକିନା ପଠାସି। ଘରେ କହେଲେ ପିଜା ଇଜା ମଙ୍ଗେଇଦେଲେ, ଦୋସା ଓସା ଆନିକିନା ଦେଇଦେଲେ, ପୁରା ପେଟେ ଖାଇକିନା ଯିବାରଟା ବି ନିସେ। କାଁ ଯେ ଜହ ଖାଇଦେଲା ବେଲେ ବି ବାହାରି ଯାସି, ହେଲା? ଅଲଗା ଅଲଗା ରୁଟ୍ରେ ବାହାରବା, ଉପରୁ ବି ବାହାରି ପାରେ, ତଲ ଆଡ଼ୁ ବି ବାହାରି ପାରେ, ହେଲା। ତ ଏକ୍ସେସ୍ ଖାଇକିନା ଯିବାରଟା ବି ନାଇଁ ସେ, ହେଲା। ତାପରେ ହେଲା ଖାଇବାରଟା ହେଲା ଏଇ ଜିନିଷଟା। ଆଉ ଖାଇବାରଟା କାଣା? ଅଏଲି ଫୁଡ୍ ଖାଇବାର ନାଇଁ ନ, ହେଲା, କିଛି ଅଏଲି ଫୁଡ୍ ଖାଇବାରଟା ନାଇଁ ସେ ଏକ୍ଜାମିନେସନ୍ ଟାଇମ୍ରେ, ହେଲା। ତାପରେ ତମେ ନର୍ମାଲ ଜିନିଷ୍, ହେଲା, ରୁଟି ଖାଇଲ, ଯେନ୍ ଦିନ ସବୁଦିନ ଖାଉଛ, ଯେନ୍ ଜିନିଷଟା ତମେ ସବୁଦିନ ଖାଉଛ, ହେଲା, ଏଭ୍ରିଡେ ରୋଜ ଯେନ୍ ଜିନିଷ୍ ଖାଉଛ ସେ ଜିନିଷ୍ ଖାଇବ। କିଛି ସ୍ପେଶାଲ ଜିନିଷ୍, ଆଜି ଏକ୍ଜାମ ଅଛେ ବେଲେ ମୁଇଁ ଆଜି ପିଜା ଖାଇକିନା ଯିମି, ଆଜି ଏକ୍ଜାମ ଅଛେ ବେଲେ ମୁଇଁ ଦୋସା ଖାଇକିନା ଯିମି, ହେଟା ନାଇଁ। କି ଆଜି ଟିକେ ଦୁଇଟା ସିଙ୍ଗଡ଼ା ଏକ୍ସଟ୍ରା ଖାଇଥିମି, ନାଇଁ, ହେଲା। ନର୍ମାଲ ଫୁଡ୍ କେତେ ଏକ୍ଜାମିନେସନରେ ବସବାର ତାର 2 ଘଣ୍ଟା ଆଗନୁ, ହେଲା, ପାଣି ଗାଣି ସଫିସିଏଣ୍ଟ ପିଇକିନା ଯିବ, ହେଲା। ହେଟା ହେଲା ଏକ୍ଜାମିନେସନ୍ ଦେଲ, ହେଲା, ଏକ୍ଜାମ ଦେଲ, ଏକ୍ଜାମ ଦେଇ ସାରଲା ପରେ ତମେ ରିଟର୍ନ ଆସବ, ହେଲା। ତାପରେ ଫେର୍ ନେକ୍ସଟ ଡେର କାଣା ପ୍ରିପାରେସନ୍, ହେଲା, ନେକ୍ସଟ ଡେ କାଣା ପଢ଼ବାର ଅଛେ, ହେଟା ମାନକେ ପଢ଼ାପଢ଼ି କରବ ୟା ତ ଓଭରଲୁକ୍ କରବ, ଯାହା ବି ହଉ, ହେଲା, ପଢ଼ି ପାରବ। କିନ୍ତୁ ଏକ୍ଜାମିନେସନ୍ର ତାର ଯେନ୍ ଦିନ ଏକ୍ଜାମ ଅଛେ ସେ ଦିନ ତମକେ ପଢ଼ବାର ନାଇଁନ। ପଢ଼ବାର ନାଇନ ତାର ଅର୍ଥ ଏଇଟା ନାଇଁ ସେ ଯେ କବାଡି ଖେଲି ଯିବ, କି କ୍ରିକେଟ ଖେଲି ଯିବ, କି କେନ୍ ଆଡ଼େ ବୁଲି ଯିବ, ମୁଭି ଦେଖି ଯିବ, ହେନ୍ତା ନାଇଁ, ହେଲା। ମାଇଣ୍ଡରେ ଖାଲି ଇ ଜିନିଷର ମାଇଣ୍ଡକେ ପୁରା ଶାନ୍ତ ରଖବାର ଅଛେ। ଗୋଟେ ଜିନିଷ ଦେଖିଛ, କ୍ରିକେଟ ପ୍ଲେୟାର ମାନେ ଯେତ୍କି ବେଲେ କ୍ରିକେଟ ପହଞ୍ଚସନ୍ ଫିଲ୍ଡକେ, ଦେଖିଛ ନି? ସଭେ ତ କ୍ରିକେଟ ଦେଖୁଥିବ, ଜଣେ ଦୁଇ ଜଣକେ ଛାଡ଼ିଦେଲା ପରେ। ଯେତ୍କି ବେଲେ କ୍ରିକେଟ ଷ୍ଟାର୍ଟ ହେସି, ପ୍ଲେୟାର ମାନେ ଯେତ୍କି ବେଲେ ବସ୍‌ରୁ ଉତରିକିନା ଯେତ୍କି ବେଲେ ଫିଲ୍ଡ ତକ୍ ପହଞ୍ଚସନ୍, ହେଲା, କିଏ ହେଲୋ ହାଏ କରିକିନା କଥାବାର୍ତ୍ତା ହେତେ ଯାଉଥିସନ୍, ସବକର୍ କାନେ ଗୁଟେ କାଣା ଲାଗିଥିସି? ଇୟରଫୋନ୍ ଲାଗିଥିସି। ଦେଖବ, ଇୟରଫୋନ୍ ଲଗେଇଥିବେ କି ହେଡ଼ଫୋନ୍ ଲଗେଇକିନା ଏନ୍ତା ଏନ୍ତା ହେତେ ପୁରା ବିନ୍ଦାସ ଯିବେ। କାଁ ଯେ ସେମାନେ ଗାନାରେ ଶୁନବାର୍ ଲାଗି ମରୁଥିସନ୍ କେଁ? ନାଇଁ ସେ। କାଁ ଯେ ମାଇଣ୍ଡଟା କିନି ଏନ୍ତା ବିନ୍ଦାସ ରହେବା ଯେ କିନି ସେମାନେ କନସେନ୍ଟ୍ରେଟ୍, ତାଙ୍କର ମାଇଣ୍ଡରେ ଖାଲି ଦୁଇଟା ଜିନିଷ ରହେବା। ଗୁଟେ ବିନ୍ଦାସ କେନ୍ ଲୋକ୍ ହୁଡ଼ି ଦେଲା ଯାଉଥିବେ, ହାଡ଼େ ଦେଖବାରଟା ନିସି। କେନ୍ ଲୋକ୍ କାଣା ମଜାକ୍ ଉଡ଼େଇଦେଲା, କେନ୍ ଲୋକ୍ କାଣା କହିଦେଲା, ହେଟା ଶୁନବାରଟା ନିସି। ଏଥିର୍ ଲାଗି କାଣା ଯେ ବାହାରର ଦୁନିଆନୁ ଆମେ ବିନ୍ଦାସ ଅଛୁ। ଆମର୍ ମାଇଣ୍ଡରେ ଗୁଟେ ଜିନିଷ ଅଛେ, ହେଟା ହେଲା କ୍ରିକେଟ, କ୍ରିକେଟ, କ୍ରିକେଟ। କେନ୍ତା ଯେ କିନା କେନ୍ତା ବୋଲିଂ କରବା ବେଲେ କେନ୍ତା ସାଇଡ୍ କରବ, କାଣା କରବ, ଯେନ୍ଟା ତମେ କୋଚିଂରେ ଶିଖିଛ, ହେ ଜିନିଷଟା ଏକା ମନେ ରଖବ। ବାକି ଜିନିଷ ମାନେ ମାଇଣ୍ଡକେ ନାଇଁ ଆସେ। ହେନ୍ତା ଯେତ୍କି ବେଲେ ଯିବ କିନି ଏକ୍ଜାମ ହଲ୍‌କେ, ହେଲା, ସେ ଟାଇମ୍‌ରେ ତାର୍ 1-2 ଘଣ୍ଟା ଆଗରୁ ମାଇଣ୍ଡରେ କିଛି ରଖବାରଟା ନିସି। ମାଇଣ୍ଡରେ ଖାଲି ଗୁଟେ ଜିନିଷ ଥିବା ଯେ ମୁଇଁ ଯେନ୍ ଜିନିଷଟା ପଢ଼ିଛେଁ, ସେ ଜିନିଷଟା ମନେକର ବଏଲ୍ସ ଲ, ଚାର୍ଲସ ଲ, a plus b ର ହୋଲ୍ କ୍ୟୁବ୍ କି a plus b ର ହୋଲ୍ ସ୍କୋୟାର। ମନେକର a square plus 2ab plus b square, ହେଟା ତ ଘୋଷି ଦେଇଛ। ମନେକର a plus b ର ହୋଲ୍ କ୍ୟୁବ୍ କେତେ ଜଣ ଜାନିଛ? ଲମ୍ବା ଅଛେ କି ନି ଟିକେ? a cube plus b cube plus 3a square b plus 3ab square, ହେ କି ନି? ତ ହେ ଜିନିଷକେ କି ନି ଘୋଷି ଘୋଷି ଯିବାରଟା ବି ନାଇଁ ସେ, ହେଲା। a plus b ର ହୋଲ୍ କ୍ୟୁବ୍ ମୁଇଁ ଜାନିଛେଁ କି ନି? ହଁ, ଜାନିଛେଁ, ହେଟା ତ କରି ଖାତା ଧରମି ବେଲେ ହେଇଯିବା। ବସ୍, ମାଇଣ୍ଡରେ କିଛି ଏକ୍ସଟ୍ରା ଜିନିଷ ରଖବାର ନାଇଁ ନା। ବିନ୍ଦାସ ପୁରା ନର୍ମାଲ ଯିବ, ନର୍ମାଲ ଏକ୍ଜାମିନେସନ ଦେବ। ଇଆଡ଼୍ ସିଆଡ଼୍ କାହାର ସାଙ୍ଗେ ଝଗଡ଼ା ହେବାର ନାଇଁ ନା, କାହାର ସାଙ୍ଗେ କଥାବାର୍ତ୍ତା ହେବାର ନାଇଁ ନା ଅଧିକା ଏକ୍ଜାମିନେସନ ଟାଇମ୍‌ରେ। ଦେଖବ, ଏକ୍ଜାମିନେସନ 100% ଭଲ୍ ଆସବା, ହେଲା। ଖାନା ପିନା, ଦେହ ସବୁବେଲେ ଫିଟ୍ ରହବାର ଅଛେ, ହେଲା। ଫିଟ୍ ରହବାର ଅଛେ ବେଲେ କେନ୍ତା ଫିଟ୍ ରହବ? ୟା ତ ତମର ବଡି ସବୁବେଲେ ଫ୍ରେଶ୍ ରହବା। ଫ୍ରେଶ୍ କେନ୍ତା ରହବା? ଟାଇମ୍‌ରେ ଗାଧବାର ଅଛେ। ଟାଇମ୍‌ରେ ଗାଧବ ବେଲେ ଜର୍ ହେବା? ନି ହୁଏ। ଯଦି ଟାଇମ୍‌ରେ ନି ଗାଧବ, 3 ଦିନ 4 ଦିନରେ ଗାଧବ, ଏକ୍ଜାମିନେସନ ବସିଥିବ ଏନ୍ତା, ହେଲା, ଏନ୍ତା ଏନ୍ତା କରୁଥିବ, ଖୁଜଲି ହଉଥିବା, ହେଲା, କି ଆମର ଗୁଟେ ଏଲର୍ଜି ବୋଲି ଗୁଟେ ଅଛେ ମେଡିକାଲରେ, ହେଲା, ଶୁଣିଛ, ଜାଣିଛ ନା ଏଲର୍ଜି? କିଏ ଯଦି ନି ଗାଧେଇଥିବା 1 ଦିନ 2 ଦିନ, ହେଲା, ବେଲେ କାଣା ହେସି? ସୂର୍ଯ୍ୟ କିରଣ ପଡ଼ବା ବେଲେ ବଡି ଟିକେ ଖୁଜାସି, ହେଲା, ଖୁଜାବା ବେଲେ ଖୁଜଉଥିବା, ଇଆଡ଼େ ତମେ ଏକ୍ଜାମରେ ଲେଖି ପାରୁଥିବ? ନି ଲେଖି ପାର। ବେଶୀ ଖାଇ ଦେଇଥିବା, ପତଲା ଝାଡ଼ା ହଉଥିବା କି ପୁରା ପେଟ୍ ଗୁଡୁ ଗୁଡୁ କରୁଥିବା ନ ପୁରା ସକାଳ ସନ୍ଧ୍ୟା, ଏକ୍ଜାମିନେସନ ଲେଖି ପାରବ? ନି ଲେଖି ପାର। ତମକେ ମନେ କର ଗୋଟେ ଦିନ ଆଗରୁ ଜର୍ ହେଇଛି, ହେଲା, ଜର୍ ହେଇଛେ ବେଲେ ନର୍ମାଲ ତାର ମେଡିସିନ ଫେଡିସିନ ଯାଣା ବି ଅଛେ, ଆଗରୁ ଯାଇକିନା ଦେଖେଇ ଦେବାର ଅଛି, ହେଲା। ଜର୍ ହେଇଛେ, ମନେ କର ତମକେ ରାତିରୁ ତମକେ ଲାଗୁଛେ କି ତମକେ ସର୍ଦି ଅର୍ଦି ହେବା ବଲିଆ, ଆଗରୁ ପ୍ରି ଟ୍ରିଟମେଣ୍ଟ ହେବାର କଥା, ହେଲା। ସର୍ଦି ବଲେ ଲାଗୁଛେ ବେଲେ ଆଗରୁ ଟ୍ରିଟମେଣ୍ଟ ହେଇଯିବାରଟା। ଜର୍ ହେବାର ଅଛେ ବଲେ ଲାଗୁଛେ ବେଲେ ଆଗରୁ ହେଇଯିବ। ଯଦି ସେ ଦିନ ଜର୍ ହେଇଗଲା କେନ୍ତା କରବ? ଯେନ୍ ଦିନ ଏକ୍ଜାମିନେସନ ଅଛେ ସେ ଦିନ ଜର୍ ହେଇଗଲା, ତମର ମାଇଣ୍ଡଟା ହେନ ନି ଯିବାର କଥା ଯେ ମୁଇଁ ଜର୍ ହଉଛେ ଆଉ ମୁଇଁ ଏକ୍ଜାମ ଦେମି, ଏକ୍ଜାମ ମୋର ତ ଖରାପ ହେବା ଏକା, ଠିକ୍ ନି? ଏକ୍ଜାମ ଖରାପ ହେବା ବେଲେ ମୋର୍ ସାଙ୍ଗମାନେ ପଚରାବେ କେନ୍ତା ଏକ୍ଜାମ ଖରାପ ହେବା, ଜର୍ ହଉଥିଲା ବେଲେ ତ ବାହାନା ମାରମି, ଯାଏସି ଜାଣା ମୋର୍ ମନ ଲାଗଲେ। ଜାନଲାଟା ବି ନି ଲେଖନ୍ ହେନ୍ତା ବି, ହେଲା। ଜାନିଥିବ, ଠିକ୍ ଜିନିଷ ତମେ ଜାଣିଛ କି ନି, ତମର ମାଇଣ୍ଡରେ ପହଲାନୁ ଭାବି ନିଅ, ମତେ ତ ଜର୍ ହଉଛେ, ନି ଲେଖମି ନା, ମୁଇଁ ଜାଣା ମନ ଲାଗଲେ ହେଟା ଲେଖମି। ତମେ ଯଦି 10